Good evening, welcome to one and all to my vlogs, AKR vlog. ଆଏଜ୍ ବ୍ଲଗ୍ ଟିକେ ସମ୍ବଲପୁରୀ ଥି ହେବା। କାଁ ଯେ ବେଲେ କେତେଟା ଭିଡ଼ିଓ ଦେଖମା ଏଥିରେ, ଯେନ୍ଥିରେ କି ପ୍ରପରଲି ବୁଝିପାରବ ଯେ କେନ୍ତା ଠକା ଯାଏସି ଆର୍ କେନ୍ତା ପାର୍ସିଆଲିଟି ହେସି ବୋଲିକିରି। କାଁ ହେଲା ଯେ କି ଯଦି ଏତ୍କି ସବୁ ହେଇପାରବା, ଧନୁଯାତ୍ରା କାଁ ଯେ ବନ୍ଦ ହେଲା? ଭୁବନେଶ୍ୱରେ ହେଲେ ଚଲସି, ଆର୍ ବାକି ନ ହେଲେ କୋରୋନା ହେସି। ଇଟା କେଁ ଧନ୍ଦା? ଆଗକେ ଭିଡ଼ିଓ ଦେଖୁନ୍, ବୁଝିଯିବେ। ଆଜ୍ଞାମାନେ, ଆଜ୍ ତାରିଖ 8 ଫେବୃଆରୀ, ସନ୍ଧ୍ୟା ଟାଇମ୍ ଏ ଇଟା, 6ରୁ 6:30 ଭିତରେ ଟାଇମିଂ ଏ। ଦେଖୁନ୍, ଇଟା ଆଦିବାସୀ ମେଲା। ଟାଇମିଂ ଲେଖା ହେଇଛେ 11ନୁ 7 ବଜେ। 7 ବଜେ ଇଟା ସରିଯିବା। ଆନାଉନ୍ସ ବି ହଉଥିଲା, ଆନାଉନ୍ସମେଣ୍ଟ କ୍ଲିୟର ନାଇଁ ଆସି ଯେ ଶୁନେଇ ନାଇଁ ପାରି ଆପଣମାନଙ୍କୁ। ବାକି ଦେଖୁନ୍, ଇଟା କେନ୍ସି ଧନୁଯାତ୍ରାନୁ କମ୍ ନାଇଁ ଲାଗବାର୍। ଧନୁଯାତ୍ରାରୁ ବି ଜହ ଭିଡ଼୍, ଆର୍ ଯେତ୍କି ଠେଲା ପେଲା ଯେ ନାଇଁ କହୁନ୍। ଆର୍ ସେଥି ଜିନିଷ୍ ପତର୍ ବଲେ ବିକା ହଉଛେ। ଧନୁଯାତ୍ରାରେ ମୀନା ବଜାରଟେ ବସ୍ସି, କିନ୍ତୁ ଏଥିରେ ମୀନା ବଜାର ନାଇଁନ, ଲେହେଟି ଖାଲି ନାଇଁନ ବୋଲୁନ୍ ତ ଆଜ୍ଞା। ବାକି ସବୁ ଜିନିଷ୍ ଅଛେ। ଇଟା ଭିତରର୍ ଦୃଶ୍ୟ ଏ। ଭିତରେ ଇଟା ସବୁ ବିକା ବୁକି ହଉଛେ, ଯେନ୍ ଆମର୍ ଯେନ୍ଟା କି ଧନୁଯାତ୍ରାରେ ସେ ଚାଷୀ ମେଲା ଗୁଟେ ଯେନ୍ ପଡ୍ସି, ହେଇ ଟାଇପ୍ର ଜିନିଷ୍ ଏ। ବାହାରେ ଦେଖବେ ବେଲେ ସବୁ ଖେଲନା ଖୁଲନି ସବୁ ଇନୁ ବିକ୍ରି ଚାଲିଛେ। ଲୋକ୍ ଦେଖୁନ୍, ଭିଡ଼ିଓରେ ଲୋକ୍ ଦେଖୁନ୍ ଯେ ଆଦିବାସୀ ମେଳା ନାଁରେ ଇନୁ ମାନେ ରେଭିନ୍ୟୁ ଜେନେରେଟ୍ କରୁଛନ୍ ଭୁବନେଶ୍ୱରରେ, କିନ୍ତୁ ଧନୁଯାତ୍ରା ଜଷ୍ଟ ତାର୍ 2 ଦିନ କି 3 ଦିନ ଆଗରୁ ସରିଥିତା, ଯଦି ହେଇଥିତା ବେଲେ, ସେଟାକେ ମାନେ ମନା କରିଦେଲେ। ଇଟା ଜଷ୍ଟ ଏଣ୍ଟ୍ରି ହେବାର୍ ଆଗର ମାନେ ଏପ୍ରୋଚିଂ ରୋଡ୍ ଏ। ଗାଡ଼ି ରଖିକିରି ଯେନ୍ ଆଡ଼େ ଯିବେ, ଏଟା ଭିଡ଼୍ ଦେଖୁନ୍ ଖାଲି। ମାନେ ଗୁଟେ ନର୍ମାଲ ମେଳା ବାଗିର୍ ନୁହେଁ ସେ, କି ଯାତ୍ରା ବାଗିର୍ ନୁହେଁ ସେ। ଧନୁଯାତ୍ରାର ଭିଡ଼୍ ଦିନ ଛାଡ଼ୁନ୍, ନର୍ମାଲ ଡେର ଭିଡ଼୍ଟେ ଅଛେ। ଦେଖୁନ୍, ଲୋକ୍ ବାକ୍ ଦେଖୁନ୍, କେନ୍ ରେଟ୍ରେ ଭିଡ଼୍ ଅଛନ୍ ଯେ। ସାଇଡ୍ରେ ସବୁ ମିଲୁଛେ, ମୀନା ବଜାରରେ ଯାହା ଯାହା ମିଲସି। ଆଗଆଡ଼େ ବାଜା ବାଲାଟେ ଯାଉଛେ, ଦେଖି ପାରୁଥିବେ। ଆର୍ ସେ ଖେଲନା ଖୁଲନିର ରେଟ୍ ଫେର୍ ଯେତେ ତେତେ। ଖାସ୍ ଜିନିଷଟା ଦେଖାବାର୍ ଲାଗି ବୋଲିକିରି ଭିଡ଼ିଓଟା କରିଛେଁ ଯେ ରାଜଧାନୀରେ ହେଇପାରୁଛେ ଜିନିଷ୍, କିନ୍ତୁ ଡିଷ୍ଟ୍ରିକ୍ଟ ଲେଭେଲରେ ମନା କରି ଦିଆହେଲା। ଆମେ ତ ଧନୁଯାତ୍ରାକେ କହୁଥିଲୁ ଯେ ବିନା ମୀନା ବଜାରରେ ଗୁଟେ ଟ୍ରେଡିସନଟେ ରହୁ, କଂସ ମଚା ରଙ୍ଗମହଲ ଠାନେ ହେଇକିରି। ଆଜ୍ଞାମାନେ, ତ ଆପଣଙ୍କର ମତାମତ କାଣା ହେ? ଦଉନ୍। ହେନ୍ଥି ବି ଧନୁଯାତ୍ରାରେ ମୀନା ବଜାର ଆମେ ନାଇଁ କରୁଁ ବୋଲୁଥିଲୁ। କମିଟି ବାଲେ କାଣା ଭାବଲେ ଆର୍ ସେ କମିଟି ବନାଲା କିଏ ତ ଭଗବାନ ଜାନନ୍। ଧନୁଯାତ୍ରାରେ ମୀନା ବଜାର ତ ହେନ୍ତେ ନାଇଁ ହେଇଥିତା, ଖାଲି ନାଟକଟା ହେଇଥିତା। ଆର୍ ଇଟା ତ ମେଲା ବୋଲିକିରି ମୀନା ବଜାର ବି ବସେଇ ନେଇଛନ୍। ଭିତରେ ନାଇଁ ବସେଇ, ବାହାରେ, କିନ୍ତୁ ବସି ତ ଅଛେ ନା। ଆପଣମାନଙ୍କର ମତାମତ ଦଉନ୍, କମେଣ୍ଟ ପୁରା ଫୁଲ୍ ହେଇଯିବାର କଥା। ଧନ୍ୟବାଦ।